ଇନକମ୍ ସାର୍ଟିଫିକେଟ୍ ଫିମେଲ୍ର କରବାର୍ ଲାଗି ଚାହୁଁଛନ୍, ସ୍ତ୍ରୀ ଲୋକର କରବାର୍ ଲାଗି ଚାହୁଁଛନ୍, ତେବେ ତାହେଲେ ଏକଦମ ସହଜ ମାତ୍ରାରେ ଆପଣ ଅତି ସୁନ୍ଦର ନିର୍ଭୁଲ ଭାବରେ ଆପଣମାନେ ଆବେଦନ କରିପାରବେ। ଆମର ଭିଡ଼ିଓ ଦେଖିଲା ପରେ ଅଚିନ୍ତା ଆଁଖ୍ କାନ୍ ଲୋମିକରି ଏନ୍ତା ହିସାବେ ଭିଡ଼ିଓ ବନେଇଦେବେ ଯେ କେହି ବି ସୋର୍ ନାଇଁ ପାଏ। ଆପଣ CSC centre ଯାଉଛନ୍ ଆଜ୍ଞା, ଆପଣକେ 100-200 ଟଙ୍କା ଖର୍ଚ୍ଚ ହଉଛେ, କିନ୍ତୁ ଆପଣ କେବେ ଥରେ ଭାବିଛନ୍ କି ମୋବାଇଲରେ ଆବେଦନ କରିପାରେ ବୋଲି? କିନ୍ତୁ 90% ଆମ ଚ୍ୟାନେଲ୍ରେ ଯେନ୍ ଆଜ୍ଞା ମାନେ ଦେଖୁଛନ୍, ସେମାନେ ମୋବାଇଲରେ କରୁଛନ୍। କାଏଁ ଗଲା ବର୍ଷ ମୁଇଁ ଇ ବାବଦେ ଅଲରେଡ଼ି ଭିଡ଼ିଓ ବନେଇଥିଲି। ଆର୍ ଫେର୍ ଆପଣମାନଙ୍କର କମେଣ୍ଟକେ ନେଇକରି ଆସବା ଲାଗି ନିହାତି ଭାବରେ ମୁଇଁ ଆଜି ଭିଡ଼ିଓରେ ଜଣେଇ ଦଉଛେ, ଯେନ୍ଟାକି ଅତି ସୁନ୍ଦର, ଅତି ସହଜ ମାତ୍ରାରେ ଆପଣମାନେ ଆରାମସେ ମୋବାଇଲରେ ଆବେଦନ କରିପାରବେ, ଯାହାକି ଇନକମ୍ ସାର୍ଟିଫିକେଟ୍ଟି। ଆଉ ସେଟା ପୁଣି ଫ୍ରି ଅଫ୍ କଷ୍ଟ, ଆପଣକେ କୌଣସି ଏକ ପଇସା ଖର୍ଚ୍ଚା ହେବାକେ ନାଇଁ ପଡ଼େ। କେବଳ ପ୍ରିଣ୍ଟ ଆଉଟ୍ ଲାଗି ଟଙ୍କା 10ଟା ଗୋଟେ ଖର୍ଚ୍ଚା ହେବା, ତା ଛଡ଼ା ଆର୍ କିଛି ଖର୍ଚ୍ଚା ନାଇଁ ହୁଏ। ପହେଲା ଆସୁନ୍, ଆପଣଙ୍କର ନିଜର ମୋବାଇଲର ଯେକୌଣସି ଗୋଟେ ବ୍ରାଉଜର ଓପନ୍ କରିଦେବେ ଆଜ୍ଞା। ଓପନ୍ କରିଦେଲା ପରେ ଇ-ଡିଷ୍ଟ୍ରିକ୍ଟ ଓଡ଼ିଶା ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ। ଇ-ଡିଷ୍ଟ୍ରିକ୍ଟ ଓଡ଼ିଶା ଏତ୍କି ଲେଖିକରି ନିଜର ମୋବାଇଲରେ ଇ-ଡିଷ୍ଟ୍ରିକ୍ଟ ଓଡ଼ିଶା ଲେଖିକରି ସର୍ଚ୍ଚ କରିଦେବେ। ଯେତେବେଲେ ଏଇଭଳି ଆପଣମାନେ ସର୍ଚ୍ଚ କରୁଛନ୍, ପୁରା ଏକଦମ ଦେଖିପାରୁଥିବେ ଆପଣଙ୍କ ସାମ୍ନାରେ ଇ-ଡିଷ୍ଟ୍ରିକ୍ଟ ବୋଲି ଗୋଟେ ଆସୁଛେ, ତ ଏଇ ଜାଗାରେ ସିଲେକ୍ଟ କରିଦେବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଇନେ ଯେନ୍ଟାକି ଇନକମ୍ ରେସିଡେଣ୍ଟ କ୍ଲାରିଫାଏଡ୍ ଦଉଛେ, ତ ଆପଣ ତଲକେ ଟିକେ ଦେଖିପାରୁଥିବେ, ଯାହାକି ଆପଣକେ ଇନକମ୍ କ୍ଲାରିଫାଏଡ୍ ଲେଖିଛେ ଆଜ୍ଞା, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଳେଇ ଆସବା। ତାପରେ ଦେଖୁନ୍, ଇନେ ଯେନ୍ଟାକି ଲେଖା ହଉଛେ ଆପଣକେ ପ୍ରୋସିଡ୍ ଉପରେ ଆପଣମାନେ କ୍ଲିକ୍ କରିନେବେ। ଆପଣ ଧ୍ୟାନ ଦେଇକରି ଦେଖୁଥନ୍, ପୁରା ଅତି ସହଜ, କୌଣସି ଟେନସନ୍ ନାଇନେ, ପୁରା ବିନ୍ଦାସ। ୱାନ୍ ଟାଇମ୍ ଶିଖିଲେ ବୋଇଲେ ଆପଣ ନେକ୍ସଟ ଟାଇମ୍ ଆଉ କିଛି କରବାକେ ନାଇଁ ପଡ଼େ। ଦେଖିପାରୁଥିବେ ଆଉ ଗୋଟେ ଯେନ୍ଟାକି ଆପଣକେ ଗୋଟେ ଆଇଡି ଲାଗି ରେଜିଷ୍ଟ୍ରେସନ୍ କରବାକେ ପଡ଼ବା, ରେଜିଷ୍ଟର here ଲେଖା ହଉଛେ ଆଜ୍ଞା। ଇଟା ଗୋଟେ ବହୁତ ସହଜ ମାତ୍ରା। ଆପଣମାନେ ବହୁତ କମେଣ୍ଟ କରୁଛନ୍, ଭାଇ ଆମେ ଆବେଦନ କରିନି, ଆଉ ଆମକେ ଭିଡ଼ିଓ ଦିଅ, ଭିଡ଼ିଓ। ଆଉ ଗଲା ବର୍ଷ ଭିଡ଼ିଓ ବନେଇଥିଲି, ଫେର୍ ଆପଣମାନେ କହେବା ଲାଗି ଏକା ଭିଡ଼ିଓ ବନଉଛେ, ନାଇଁ ହେଲେ ବନାବାର କୌଣସି ତାତ୍ପର୍ଯ୍ୟ ନାଇଁ ଥାଇ। ତାପରେ ଦେଖୁନ୍, ସେ ଯାହା ବି ହଉ, ଫୁଲ୍ ନେମ୍, ଆପଣଙ୍କର ଫୁଲ୍ ନେମ୍ଟା ଲେଖିବେ। ତାପରେ ଆପଣଙ୍କର ଇମେଲ୍ ଆଇଡିଟା ଏଇ ଜାଗାରେ ଫୁଲ୍ ନେମ୍ ଦେବେ। ଆପଣ କ୍ୟାପିଟାଲ୍ ଲେଟର୍ରେ ଲେଖବାର୍ ଲାଗି ସବୁ ଚେଷ୍ଟା କରବେ। ତାପରେ ନିଜର ଇମେଲ୍ ଆଇଡି ଗୋଟେ ଦେବେ। ଦେଇ ସାରିଲା ପରେ ଦେଖୁନ୍, ଆପଣଙ୍କର ଯେନ୍ 10 ଡିଜିଟାଲ୍ ମୋବାଇଲ୍ ନମ୍ବର ଦେବେ ଆର୍ ପାସୱାର୍ଡ଼ ଗୋଟେ ଇନେ ବନାବେ ଆଜ୍ଞା। ଦେଖୁନ୍, ଇନେ ଯେନ୍ଟାକି ପାସୱାର୍ଡ଼ ଗୋଟେ ବନାବା ଲାଗି କହୁଛେ, ଆପଣ ଧର ମନେ କରାଯାଉ ମୁଇଁ ଗୋଟେ ପାସୱାର୍ଡ଼ ବନାବି, ଯେନ୍ଟାକି ମୋର ନା U ଦେବି, ତାପରେ ଛୋଟ ଅକ୍ଷର TSCHH@1234 କି ଯାହା ବି ଦେବି ଆଜ୍ଞା, ଇ ଟାଇପ୍ର ଗୋଟେ ପାସୱାର୍ଡ଼ ବନାବେ। ଯେନ୍ତା ଉଦାହରଣ ସ୍ୱରୂପ ଗୋଟେ ପାସୱାର୍ଡ଼ ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଇ ଟାଇପ୍ର ଗୋଟେ ପାସୱାର୍ଡ଼ ବନାବେ, ଦେଖିପାରୁଥିବେ। ଇ ଟାଇପ୍ର ଯେନ୍ଟାକି ପହିଲା ଗୋଟେ ବଡ଼ ହରଫ ଦେଇଛେ, ତାପରେ ସାନ ହରଫ, ଏଟ୍ the rate ଓ 357, ଇ ଟାଇପ୍ର ଯେନ୍ଟା ବନେଇଛେ ଗୋଟେ ପାସୱାର୍ଡ଼, ଇ ଭଳିଆ ନିଜେ ଗୋଟେ ପାସୱାର୍ଡ଼ ଗୋଟେ ଇ ଜାଗାରେ କ୍ରିଏଟ୍ କରବେ। ତାପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟା ଷ୍ଟେଟ୍ଟା ସିଲେକ୍ଟ କରବେ, ଓଡ଼ିଶାଟା ଦେଇଦେବେ ଇ ଜାଗାରେ ସିଲେକ୍ଟ କରିକରି। ତାପରେ ରହେଲା ଆପଣଙ୍କର ଏଇ ଯେନ୍ କ୍ୟାପଚା କୋଡ଼୍ଟା ରହୁଛେ, କ୍ୟାପଚା କୋଡ଼୍ଟା ଦେଇକରି ଆପଣମାନେ ଏଣ୍ଟର କ୍ୟାପଚା କୋଡ଼୍ ଫିଲ୍ଅପ୍ କରିକରି ଆପଣମାନେ ଯେନ୍ଟାକି ଆଇଡି ଗୋଟେ କ୍ରିଏଟ୍ କରିନେବେ। ଏନ୍ତା ହିସାବେ କରିଦେବେ। କରିସାରିଲା ପରେ ଦେଖୁନ୍, ତାପରେ ଆପଣ ଆସବେ, ଲଗ୍ଇନ୍ ଉପରେ ଆପଣମାନେ କ୍ଲିକ୍ କରିବେ। ଆଇଡିଟା ବନେଇ ସାରିଲା ପରେ ଇନେ କ୍ଲିକ୍ କରିବେ ଲଗ୍ଇନ୍ ଉପରେ। ଯେତେବେଲେ ଲଗ୍ଇନ୍ ଉପରେ କ୍ଲିକ୍ କରୁଛନ୍, ତ ତାପରେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଇମେଲ୍ ଆଇଡି ବି ଦେଇପାରବେ, କିମ୍ବା ଚାହିଁଲେ ଆପଣ ଯେନ୍ଟା ବନେଇଥିଲେ ଆପଣଙ୍କର ମୋବାଇଲ୍ ନମ୍ବରରେ, ସେ ମୋବାଇଲ୍ ନମ୍ବର ଆର୍ ବି ପାସୱାର୍ଡ଼ ଦେଲେ ବି ଆପଣଙ୍କର ହେଇପାରବା, କିମ୍ବା ଚାହିଁଲେ ଆପଣମାନେ OTP ବେସ୍ ମାଧ୍ୟମରେ ବି କରିପାରବେ। ତ ଆପଣଙ୍କର ଉପରେ ଡିପେଣ୍ଡ କଲା, ଆପଣ ଯେନ୍ତା କଲେ ସେନ୍ତା ହେଇଯାଇସି ଆଜ୍ଞା। ଫିଲ୍ଅପ୍ କରିସାରିଲା ପରେ ଆପଣମାନେ ଲଗ୍ଇନ୍ ଉପରେ ଆପଣମାନେ କ୍ଲିକ୍ କରିନେବେ। ଯେତେବେଲେ ଆପଣମାନେ ଲଗ୍ଇନ୍ ଉପରେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲ୍ ଏଇଭଳିଆ ଇଣ୍ଟରଫେସ୍ଟା ପଡ଼ବା। ଟିକେ ଆପଣ ଧୈର୍ଯ୍ୟ ଧରିକରି ୱେଟ୍ କରିବାକୁ ପଡ଼ବା। ତାପରେ ଦେଖୁନ୍, ଇନେ ଯେନ୍ଟାକି ଅପସନ୍ ଲେଖା ଅଛି ଆପ୍ଲାଏ ଫର୍ ସର୍ଭିସ୍ ଆଜ୍ଞା, ଇ ଜାଗାରେ ଦେଖିପାରୁଥିବେ, ଧ୍ୟାନ ଦେଇଥିବେ, ଆପଣଙ୍କର ଡେବ୍ରି ସାଇଡ଼୍ରେ ରହୁଛେ। ତ ଇନେ କ୍ଲିକ୍ କରିବେ। ଇନେ କ୍ଲିକ୍ କଲାର ଆଭେଲେବୁଲ୍ ସର୍ଭିସ୍ ଲେଖା ହଉଛେ, ଆପଣଙ୍କ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ। ଆଭେଲେବୁଲ୍ ସର୍ଭିସ୍ ଉପରେ ଆପଣମାନେ କ୍ଲିକ୍ କରିବେ। ଇନେ ଯେତେବେଲେ ଆପଣଙ୍କର ମୋବାଇଲରେ କରୁଛନ୍, ପୁରା ବଢ଼ିଆ ତରିକାନେ ପଲେଇ ଆସବା, ଦେଖିପାରୁଥିବେ। ଆଉ ଇନେ ଯେନ୍ଟାକି ଆପଣଙ୍କୁ ସର୍ଚ୍ଚ ବାର୍ନେ ସର୍ଚ୍ଚ କରବାକେ ପଡ଼ବା, ଯେନ୍ଟାକି ଯେହେତୁ ଆପଣମାନେ ଇନକମ୍ ସାର୍ଟିଫିକେଟ୍ ବନାବା ଲାଗି ଚାହୁଁଛନ୍, ପୁରା ଅତି ସହଜ। ଇନକମ୍ ଲେଖିଦେବେ, ବାସ୍ ଏତ୍କି ଲେଖିଦେଲେ କଥା କଲିଆ ହେଇଗଲା। ଇନକମ୍ ଲେଖିପାରୁଥିବେ, ଦେଖିଲେ, ବାସ୍। ତାପରେ ଦେଖୁନ୍, ଇସ୍ୟୁ ଅଫ୍ ଇନକମ୍ କ୍ଲାରିଫାଏଡ୍ ରହିଗଲା। ଇ ଜାଗାନେ ହାତ୍କେ ଟିକେ ଧୀରା ଠଟେଇ ଦେବେ, ବାସ୍ ଏତ୍କି କରିଦେଲେ କଥା କଲିଆ ହେଇଯିବା ନା ଆଜ୍ଞା। ତାପରେ ଦେଖୁନ୍, ତଲକେ ଟିକେ ପଲେଇ ଆସ୍ମା। ଇନେ ଯେନ୍ଟାକି ଲେଖା ହଉଛେ ଆପଣଙ୍କର ଶ୍ରୀମତୀ, କି ପିଲା ଲୋକଟା କରୁଛନ୍ କି ଟୁକେଲ୍ ଲୋକଟା କରୁଛନ୍ କି ମା'ଟା କରୁଛନ୍ କି ବାପାଟା କରୁଛନ୍, ସେ ଉପରେ ଡିପେଣ୍ଡ କଲା। ଆମେ ଯେହେତୁ ଗୁଟେ ମା'ରଟା କରୁଛୁଁ, ତେଣୁକରି ଆମକେ ଶ୍ରୀମତୀ ଦେବାକେ ପଡ଼ଲା। ତାପରେ ତାଙ୍କର ନାଁଟା ଏଇ ଜାଗାରେ ଫିଲ୍ଅପ୍ କରବେ। ମୁଇଁ ଗୁଟେ ଜାଗାରେ ଲେଖି ଦଉଛେ ତାଙ୍କରଟା। ସବୁ ଯେତେବେଲେ ବି ଲେଖୁଛନ୍, ଆପଣଙ୍କର ବଡ଼ ହରଫରେ ଲେଖବା ଲାଗି ଚେଷ୍ଟା କରବେ ଆଜ୍ଞା। ବଡ଼ ହରଫରେ ଲେଖବେ, ଯେନ୍ଟାକି ଇ ଭଳିଆ ମୁଇଁ ଯେନ୍ଟାକି ଲେଖିଦେଲି ଗୁଟେ ବଡ଼ ହରଫରେ। ତାପରେ ରହେଲା ଦେଖୁନ୍, ଆପଣଙ୍କର ଯେନ୍ଟାକି ରଖବେ ଜେଣ୍ଡରଟା ଆପଣମାନେ ଫିଲ୍ଅପ୍ କରବେ। ଏଇ ଜାଗାରେ ଜେଣ୍ଡର ଦେଇଛେ ଆଜ୍ଞା, ଫିମେଲ୍ କରିନେବେ। ତାପରେ ଅଛେ ତାଙ୍କର ବୟସ କେତେ ହଉଛେ ଆଜ୍ଞା, ସେ ବୟସଟା ଆପଣ କାଲକୁଲେଟର କରବେ, ବୟସ ଇନେ ଦେଇଦେବେ, ଇନେ ଜାଗାରେ ବୟସ ଦେବେ। ତାପରେ ତାଙ୍କର ବାପାର ନାଁ କାଏଁ ନାଁ ଅଛେ, ସେ ବାପାର ନାଁଟା ଇ ଜାଗାରେ ଫିଲ୍ଅପ୍ କରିଦେବେ। ତାପରେ ରହେଲା ହଜବେଣ୍ଡ, ସେ କାହାକେ ବାହା ହେଇଛନ୍, ତାଙ୍କର ସ୍ୱାମୀର ନାଁଟା ଇନେ ଦେବେ। ତାପରେ ରହେଲା ଇନେ ତାଙ୍କର ମୋବାଇଲ ନମ୍ବରଟା ଗୋଟେ ଦେବାଟା ଗୋଟେ ବାଧ୍ୟତାମୂଳକ, 10ଟା ମୋବାଇଲ ନମ୍ବର ଦେବେ। ତାପରେ ରହେଲା ଦେଖନ୍, ଇନେ ଯେନ୍ଟାକି ତାଙ୍କର ଫଟୋ ଗୁଟେ ଆପଣମାନେ ଦେବାକେ ପଡ଼ବା। ଇ ଫଟୋଟା ଯେନ୍ଟାକି ଆପଣକେ 200 KB ଭିତରେ ହେଇଥିବା ଦରକାର। ଆପଣ 200 KB କେନ୍ତା କରବେ, 250 KB? ନା ଆପଣକେ ଆମର ଭିଡ଼ିଓ ମିଲିଯିବା, ଡିସ୍କ୍ରିପ୍ସନରେ ତାର ଲିଙ୍କ୍ ଅଛେ, ସେ ଭିଡ଼ିଓ ଯାଇକି ଆପଣମାନେ ଦେଖିଦେବେ, ଆର୍ ସେ ଆରାମସେ ତାର MB size କମେଇ ଦେଇପାରବେ। ତାପରେ ପଚରାଉଛେ ମ୍ୟାରିଡ୍ କି ଅନମ୍ୟାରିଡ୍ ବୋଲିକରି, ଯେହେତୁ ସେମାନେ ମ୍ୟାରିଡ୍ ଅଛନ୍, ମ୍ୟାରିଡ୍ ଦେବେ। ତାପରେ ରହେଲା ତାଙ୍କର ଆଧାର ନମ୍ବର ଦେଇଦେବେ। ତାପରେ ତାଙ୍କର ମା'ର ନାଁ ଆଜ୍ଞା, ତାଙ୍କର ବୁଆ ଘରନେ ଯେନ୍ ମା ନାଁ ଥିଲା, ସେ ମା'ର ନାଁକେ ଇନେ ଟିକେ ଲେଖିଦେବେ। ବାସ୍, ସବୁ ବଡ଼ ହରଫରେ ଲେଖିବେ। ତାପରେ ରହେଲା ତାଙ୍କର ଜିମେଲଟା ଇ ଜାଗାରେ ସିଲେକ୍ଟ କରବେ। ଏତ୍କି ହିସାବେ ଯଦି ସିଲେକ୍ଟ କରିଦଉଛନ୍, ତାପରେ ଆଗକେ ଟିକେ ବଢ଼ିଦେମା। ତାପରେ ଦେଖନ୍, ଆପଣଙ୍କ ଡିଷ୍ଟ୍ରିକ୍ଟ ସିଲେକ୍ଟ କରବାର ଅଛି। ପରମାନେଣ୍ଟ ଆଡ୍ରେସରେ ଆପଣ ଯେନ୍ ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରୁଛନ୍, ସେ ଡିଷ୍ଟ୍ରିକ୍ଟଟା ଆପଣମାନେ ଇନେ ସିଲେକ୍ଟ କରିନେବେ ଆପଣଙ୍କର ସୁବିଧା ହିସାବେ। ତାପରେ ଦେଖୁନ୍, ଇନେ ଯେନ୍ଟାକି ଲେଖା ହଉଛେ, ଆପଣଙ୍କର ଯାହାକି ରହେଲା ଆଜ୍ଞା, ଯେନ୍ଟାକି ଆପଣଙ୍କର ତହସିଲ ରହିଯାଉଛେ, ସେ ତହସିଲଟା ଆପଣମାନେ ଫିଲ୍ଅପ୍ କରିବେ। ତାପରେ ଆପଣଙ୍କର ଯେନ୍ ଭିଲେଜ ରହୁଛେ, ସେ ଭିଲେଜଟେ ଆପଣମାନେ ସିଲେକ୍ଟ କରିଦେବେ, ଯେନ୍ଟାକି ଆପଣଙ୍କର ଲାଗି ସୁବିଧା ହେବା। ତାପରେ ରହେଲା RI, ଆପଣଙ୍କର ଯେନ୍ଟା ରହୁଛେ, ଆପଣ ସେ RI ନାଁଟା ଇ ଜାଗାରେ ସିଲେକ୍ଟ କରିବେ। ତାପରେ ଦେଖୁନ୍, ଇନେ ଗୁଟେ କଥା ମାର୍ଜିଂ ରଖିଥିବେ, ଯଦି ଆପଣ ଗାଁ ନାଁ ଯଦି ଇ ଜାଗାରେ ଯଦି ନେଇ ଆସବା ବୋଇଲେ ଇ ଟିକ୍ ଚିହ୍ନଟେ ମାରିଦେବେ ବୋଇଲେ, ଯେନ୍ଟାକି ଆପଣ ଗାଁ ନାଁଟା ଇ ଜାଗାରେ ନିଜେ ହାତ ଯେନ୍ଟାକି ଫିଲ୍ଅପ୍ କରିନେବାକେ ପଡ଼ବା। ଯେହେତୁ ଆମରଟା ଅଲରେଡ଼ି ଗାଁ ନାଁଟା ଆସୁଛେ, ତ ଆମକେ କି ଟିକ୍ ଚିହ୍ନ କିଛି ଦେବାର୍ ନାଇଁ ପଡ଼େ। ତାପରେ ଦେଖୁନ୍, ତଲକେ ପଲେଇ ଆସ୍ମା। ଯେହେତୁ ଇ ଆପଣଙ୍କର ଦୁଇଟା ଅପସନ୍ ରହୁଛେ। ଦେଖୁନ୍, ପହେଲା ଗୁଟେ କଥା ରହେଲା ପ୍ରେଜେଣ୍ଟ ଆଡ୍ରେସ୍, ଆପଣ ଯେନ୍ ଆଡ୍ରେସ୍ରେ ରହୁଛନ୍ ସେ ଆଡ୍ରେସ୍ଟା ଦେଖୁନ୍, ତାପରେ ଠିକ୍ ଅଛେ କି ନାଇଁ, ସେ ଆଡ୍ରେସ୍ରେ କେନ୍ଟା ଅଛେ। ଆର୍ ପ୍ରେଜେଣ୍ଟ ଆଡ୍ରେସ୍ ଯଦି ସମାନ ଅଛେ ବୋଇଲେ ଆପଣକେ ଇ ଯେନ୍ ଲେଖା ହଉଛେ ଆଜ୍ଞା, ଦେଖିପାରୁଥିବେ, ସେମ୍ ଅସ୍ ପ୍ରେଜେଣ୍ଟ ଆଡ୍ରେସ୍, ଯେନ୍ଟାକି ଆପଣ ଇନେ ୟେସ୍ କରବେ। ମନେ ରଖୁନ୍, ଇନେ ଯେନ୍ଟାକି ୟେସ୍ କରିଦେବେ ବୋଇଲେ ଦୁଇଟା ଆଡ୍ରେସ୍ ଯାକୁ ସମାନ ହେଇଯିବା ଆଜ୍ଞା, ଇ ହିସାବେ କରିଦେବେ। ଆଉ ଗୋଟେ ରହୁଛେ ଯେନ୍ଟାକି ଫ୍ୟାମିଲି ମେମ୍ବର ଗାଇଡ଼ଲାଇନ୍, ଇଟା କିଛି କରବା ଦରକାର ନାଇଁ, ଇଟା ନୋ ଏକା ଛାଡ଼ି ଦେଇଥିବେ। ତାପରେ ଯେନ୍ ସପୋଜରେ ଆପଣ କାଣା ଲେଖିବେ ଆଜ୍ଞା? ଦେଖୁନ୍, ଆପଣ କେନ୍ ସ୍କିମ୍ ଲାଗି କରୁଛନ୍। ଯେହେତୁ ଆମେ ସୁଭଦ୍ରା ଯଦି ଲେଖୁଛୁଁ କିମ୍ବା ଗଭର୍ନମେଣ୍ଟ ସ୍କିମ୍ ଲାଗି ବି କରିପାରମା, ଯେନ୍ଟାକି ଆମେ ସୁଭଦ୍ରା ଯୋଜନା, ବାସ୍ ଏତ୍କି ଲେଖିବେ। କିମ୍ବା ଯଦି ସୁଭଦ୍ରା ଯୋଜନା ନାଇଁ କରିକି ଯଦି ଅଲଗାଟା ଲେଖିଲେ ବି ହେବା, ଯାହାକି ଆପଣ ଗଭର୍ନମେଣ୍ଟ ସ୍କିମ୍ ଲେଖିପାରବେ, ଗଭର୍ନମେଣ୍ଟ ସ୍କିମ୍ ଲେଖିଲେ ବି ହେଇଯାଏସି, କୌଣସି ଅସୁବିଧା ନାଇଁ ହୁଏ। ତାପରେ ରହେଲା ଦେଖୁନ୍, ଆପଣ ଇନକମ୍ କେତେ କରୁଛନ୍। ଯେହେତୁ ଆମେ ଏଗ୍ରିକଲଚରରୁ କରୁଛୁଁ, ତେବେ ତେଣୁକରି ଆମକେ ଏଗ୍ରିକଲଚର ହିସାବେ ଆମର ଏଗ୍ରିକଲଚର ଆପଣଙ୍କର ଜମିରେ କେତେ ପରିମାଣରେ ହଉଛେ, ସେ ହିସାବେ ଆପଣମାନକେ ଇନେ ସିଲେକ୍ଟ କରବା ପଡ଼ବା, ଯେନ୍ଟାକି ଆପଣ ଆନୁଆଲ ଇନକମ୍ କେତେ ଟଙ୍କା ହଉଛେ, ସେ ହିସାବେ ଆପଣମାନେ ସିଲେକ୍ଟ କରିନେବେ। ଯଦି ଆପଣମାନେ ସାଲାରୀ ପର୍ସନ୍ ଅଛେ, ସାଲାରୀ କରିପାରବେ, କିମ୍ବା ଯେନ୍ଟା ଅଛେ ବୋଲେ ସେଟା କରବେ। ଯଦି ଇ ଭିତରୁ କିଛି ନାଇଁ ନା ବୋଲେ ଆପଣ ଛାଣିଦେବେ, ଯେନ୍ଟାକି ଆପଣ ଯେତ୍କି ଏମାଉଣ୍ଟ ଦେଇଛନ୍ ସେ ହିସାବେ। ତାପରେ ଇ ଟୋଟାଲ ଇନକମ୍ରେ କ୍ଲିକ୍ କରିଦେବେ। ଦେଖୁନ୍, ମୁଇଁ ଯେନ୍ଟାକି 30,000 ଦେଇଛେଁ, ଇ ହିସାବେ କରିପାରବେ। ତାପରେ ଅଛେ ଦେଖୁନ୍, ଆଉ ସବୁ ବେଲେ ଧ୍ୟାନ ଦେଇଥନ୍, ଆପଣଙ୍କର ଯେନ୍ ଜମିରେ ରହୁଛେ ଯେତ୍କି ଇନକମ୍ ହଉଛେ ସେ ହିସାବେ କରବେ। ଆର୍ ଇନକମ୍ ସାର୍ଟିଫିକେଟ୍ଟା ଯେତ୍କି ଆପଣ ଇନକମ୍ଟା କମ୍ ଥିବା ସେ ହିସାବେ ଆପଣ ଯେକୌଣସି ଅନଲାଇନ୍ ଯୋଜନା କରବା ଲାଗି ଆପଣକେ ବହୁତ ପରିମାଣରେ ସୁବିଧା ହେସି। କିନ୍ତୁ ଜମିର ଇନକମ୍ ଟିକେ କମ୍ ଦେଲେ ହିଁ ସବୁଠାରୁ ବେଟର୍। ଆଉ ସେଟା ଆପଣଙ୍କ ଉପରେ ଡିପେଣ୍ଡ କଲା। ତାପରେ ରହେଲା ଆପଣଙ୍କର ପ୍ଲେସ୍ ଆଜ୍ଞା, ଆପଣ କେନ୍ ଗାଁରେ ବିଲଙ୍ଗ କରୁଛନ୍, ସେ ଗାଁର ନାଁଟା ଏଇ ଜାଗାରେ ଫିଲ୍ଅପ୍ କରିଦେବେ। I agri ଉପରେ ଟିମ୍ ନୋଟିସ୍ରେ କ୍ଲିକ୍ କରିବେ, ଆପଣ ଗାଁ ନାଁଟା ଏଇ ଜାଗାରେ ଫିଲ୍ଅପ୍ କରିଦେବେ। ବାସ୍, ଏତ୍କି ଫିଲ୍ଅପ୍ କରବେ। ତାପରେ ଅଛେ ଦେଖୁନ୍, ଇନେ ଯେନ୍ଟାକି ଭେରିଫିକେସନ୍, ଇ କ୍ୟାପଚା କୋଡ଼୍ଟା ଏଇ ଜାଗାରେ ଭରିଦେବେ। ଇ କ୍ୟାପଚା କୋଡ଼୍ଟା ଭରି ଦେଇକରି, ଇଲ ଭରି ଦେଲା ପରେ ତାପରେ ଆପଣ ସବମିଟ୍ ଅପସନ୍ରେ ସବମିଟ୍ କରିପାରବେ ଆଜ୍ଞା। ଆପଣ ସାମନାରେ ମୁଇଁ କ୍ୟାପଚା କୋଡ଼୍ଟା ଭରିଦେଲି। ଯଦି ଆପଣମାନେ କ୍ୟାପଚା କୋଡ଼୍ ଭରି ଦେଇ ସାରିଲା ପରେ ଦେଖୁନ୍, ଆପଣ ଚାହିଁଲେ ସବୁ ଏଡ଼ିଟ୍ ବି କରିପାରବେ, ଯେନ୍ଟାକି ଆମେ ସବୁ ଯେହେତୁ ସବୁ ଠିକ୍ ଅଛେ, ତେଣୁକରି ଆମକେ ସବମିଟ୍ ଅପସନ୍ରେ କ୍ଲିକ୍ କରିନେମା। ଆପଣ ସାମନାରେ ମୁଇଁ ସବମିଟ୍ କରିଦଉଛେ, ଆପଣ ଏନ୍ତା ଦେଖିପାରୁଥିବେ। ଇ ହିସାବେ ସବୁ ଡିଟେଲ୍ ଗୁଟେ ଗୁଟେ କରି ଦେଖବାର୍ ଲାଗି ପାଇପାରବେ। ତାଙ୍କର ଆଡ୍ରେସ୍ ଫାଡ୍ରେସ୍ ସବୁ ଠିକ୍ ଅଛେ କି ନାଇଁ, ସବୁ ଅଛେ କି ନାଇଁ, ସବୁ ଡିଟେଲ୍ ଏନ୍ତା ଚେକ୍ କରିଦିଅନ୍। ଯଦି ଆପଣ ତାଙ୍କର କୌଣସି ଭୁଲ ଭାଲ ଅଛେ, ତେବେ ତାହେଲେ ଏଡ଼ିଟ୍ ଉପରେ ଏଡ଼ିଟ୍ କରିପାରବେ। ଯେହେତୁ ଆମେ ସବୁ କରିଛୁଁ, କୌଣସି ଭୁଲ ନାଇଁ ନା, ତେଣୁ ଆଟାଚ୍ ଅନୁସାରେ ଆମେ କ୍ଲିକ୍ କର୍ମା। ତାପରେ ଦେଖୁନ୍, ଇନେ ଯେନ୍ଟାକି ପହଲା ଅପସନ୍, ଇନେ ହଉଛେ ସବୁ ବହୁତ ବଡ଼ ଇମ୍ପୋର୍ଟାଣ୍ଟ ସବୁ ଖେଲଟା ଇନେ ରହେଲା ଆଜ୍ଞା। ତାପରେ ଅଛେ ଦେଖୁନ୍, ସିଲେକ୍ଟ ଆଟାଚମେଣ୍ଟ ଦଉଛେ। ଇନେ କାଣା କରବେ? ଡକୁମେଣ୍ଟ ସପୋର୍ଟ ଇନକମ୍ ସୋସାଇଟି ଆପଣମାନେ ଦେଇପାରବେ, ଯେନ୍ଟାକି ଆପଣମାନେ ଚାହିଁଲେ କିମ୍ବା ଆରର କପି ବି ଦେବେ। କିନ୍ତୁ ଆମେ ଡକୁମେଣ୍ଟ ସପୋର୍ଟରେ ଆମେ କାଣା ଦେମା ନା, ଇନେ ଯେହେତୁ ଆମେ ଆବେଦନ କରୁଛୁଁ, ତେଣୁକରି ଆପଣଙ୍କର ଯାର୍ ନାଁରେ ଆବେଦନ କରୁଛନ୍ ତାଙ୍କର ଆଧାର କାର୍ଡ଼, ଜମି କାର୍ ନାଁରେ ଅଛେ ତାଙ୍କର ଆଧାର କାର୍ଡ଼ ଦେବା ପଡ଼ବା। ଆର୍ ବହୁତ ଗୁଡ଼େ ଗାଁ ଗହଲି ମନକେ ଦେଖବାକେ ମିଲିଛେ ଯେ ଆପଣଙ୍କର ଜେଜେ ବାପାର ନାଁ ମନକେ ରହୁଛେ, ତ ତେଣୁକରି କାଁ କରବେ, ତାଙ୍କର ଆଧାର କାର୍ଡ଼ଟା ସବୁ ଆଟାଚ୍ କରବେ। ମାନେ ଯେନ୍ ଆବେଦନ କରୁଛେ ତାଙ୍କର ଆଧାର କାର୍ଡ଼, ତାଙ୍କର ହଜବେଣ୍ଡର କରିପାରବେ, ତାର୍ ଜମି ବା ଯେନ୍ ଅଛେ ତାର୍ ବି କରିବେ। ତାପରେ ରହେଲା ଆପଣଙ୍କର ଇନକମ୍ ସାର୍ଟିଫିକେଟ୍, ଆମର ମୃତ୍ୟୁ ସାର୍ଟିଫିକେଟ୍ ଗୁଟେ ଦେଇପାରବେ, ମାନେ ଡେଥ୍ ସାର୍ଟିଫିକେଟ୍ ବି। ସବୁ ଗୁଟେ ନେ ଡକୁମେଣ୍ଟକେ ଅପଲୋଡ଼ କରବାକେ ପଡ଼ବା ଆଜ୍ଞା, ମନେ ରଖୁନ୍। ଆପଣ ବୁଝି ନାଇଁ ପାରୁଥିବେ, ଯାର୍ ନାଁରେ ଆପଣ ଆବେଦନ କରୁଛନ୍, ତାଙ୍କର ଆଧାର କାର୍ଡ ପ୍ଲସ୍ ତାଙ୍କର ହଜବେଣ୍ଡର ଆଧାର କାର୍ଡ ଥିବା ଦରକାର, ମାନେ ଜମି ଯାର୍ ନାଁରେ ଅଛେ ତାଙ୍କର ସଙ୍ଗେ ରିଲେସନରେ ମ୍ୟାଚ୍ ହେଉଥିବା ଦରକାର। ମନେ କରାଯାଉ ତାଙ୍କର ଶ୍ୱଶୁରର ନାଁରେ ଅଛେ ବୋଇଲେ ତାଙ୍କର ଶ୍ୱଶୁର ଆଧାର କାର୍ଡ ଥିବା ଦରକାର। ଯଦି ଶ୍ୱଶୁରର ଯଦି ନେଇ ନା ବୋଇଲେ ତାଙ୍କର ଡେଥ୍ ସାର୍ଟିଫିକେଟ୍ ବି ନିହାତି ଥିବା ଦରକାର। ଡେଥ୍ ସାର୍ଟିଫିକେଟ୍ ନେଇ ନା ବୋଇଲେ ଆପଣ RI ପାଖରେ ଲେଖି ଆଣିକରି ସବୁ ଗୋଟେ ଜାଗାରେ ଗୋଟେ ଫର୍ମାଟ୍ରେ PDFରେ କରବେ ଆଜ୍ଞା। ଆର୍ ଏଇ PDFଟା ବି ଯେତେବେଲେ କରୁଛନ୍, ତେବେ ତାହେଲେ ଆପଣକେ 100 MB, ଆମର 1 MB ଭିତରେ ହେବା ଦରକାର। 1 MBରୁ ଅଧିକା ହେଲେ ଯେନ୍ଟା ନେଇ ହେଇପାରେ। ତେଣୁକରି ଆପଣମାନେ 1 MB କରବା ଲାଗି ଚାହୁଁଛନ୍, ଆପଣ ଡିସ୍କ୍ରିପ୍ସନରେ ଭିଡ଼ିଓ ମିଳିଯିବ, ସେ ଭିଡ଼ିଓ ଦେଖିକରି ଆପଣମାନେ କରିପାରବେ, ଯେନ୍ଟାକି ଅତି ସହଜ ମାତ୍ରାରେ। ତାପରେ ରହେଲା ଦେଖନ୍ କପି, ସିଲେକ୍ଟ କପି ରହୁଛେ, ଆରର କପି, ଯେନ୍ଟାକି ଆପଣଙ୍କର ଜମି ପଟ୍ଟା ଦେବା ଲାଗି କହୁଛେ, ଆପଣମାନେ ଜମି ପଟ୍ଟାଟା ଏଇ ଜାଗାରେ ସିଲେକ୍ଟ କରବେ, ଆଉ ଆପଣଙ୍କର 1 MBରୁ କମ୍ ହେଇଥିବା ଦରକାର। ତାପରେ ଦେଖନ୍, ଆମେ ଯେହେତୁ ଆଗରୁ ସବୁ PDF ବନେଇଛେ, ମତେ ଆର୍ କିଛି କରବାର ନାଇଁ ପଡ଼େ। ଜମି ପଟ୍ଟା ମୁଇଁ PDF ଫାଇଲଟା, ଆଉ ଜମି ପଟ୍ଟା ଯେତେବେଲେ କରୁଛନ୍, ଆପଣଙ୍କର ଇ ପାଉତିଟା ଭିରେଇ କରି ଦେବା ଦରକାର, ଯେନ୍ଟା ଇ ଜମି ପଟ୍ଟା ଆଉ ଇ ପାଉତି, ମାନେ ଆପଣଙ୍କର ମାଲଗୁଜାରି ରସିଦ ଦୁଇଟା ମିଶିକରି ଗୋଟେ କରା ପଡ଼େ। ତାପରେ ଦେଖନ୍, ଆପଣ ଯଦି ସ୍ୟାଲେରୀ ପର୍ସନ୍ ଅଛନ୍ ବୋଇଲେ ସ୍ୟାଲେରୀ ପର୍ସନ୍ କରିପାରବେ, କିମ୍ବା IT return କରୁଛନ୍ ବୋଇଲେ IT return କରିପାରବେ, କିମ୍ବା ସେଟା ଆପଣଙ୍କର ଉପରେ ଡିପେଣ୍ଡ କରେ ଯାହା ଯାହା ଅଛେ। ତ ଆମେ କୌଣସି କିଛି କରବାର ଦରକାର ନାଇଁ ନା, ଇ ସବୁରେ ଆମେ ଯିବା। ଯଦି ଆପଣଙ୍କର ନାଁରେ କିଛି ନାଇଁ ନା ଅସୁବିଧା, ମାନେ ଆପଣଙ୍କର ନିଜର ନାଁରେ ଜମି ପ୍ଲଟ୍ ନାଇଁ ନା ବୋଇଲେ ଆପଣ RI ପାଖକୁ ଆନିକରି ବି ଲେଖି ପାରବେ। ତ ଏବେ ଦିନ ଯେନ୍ଟା ଆମେ ଅଦର ଉପରେ ସିଲେକ୍ଟ କର୍ମା, ଯେତେବେଲେ ଆମେ ଅଦର ଉପରେ ସିଲେକ୍ଟ କରୁଛୁଁ, ଇନେ ଯେନ୍ଟାକି ଆପଣଙ୍କର ଅଲଗା ଡକୁମେଣ୍ଟ କରୁଛେ, ଆମେ ଇନେ କାଣା ଦେମା, ଭୋଟର ID card ଦେଇପାରମା। ଭୋଟର କାର୍ଡ, ମନେ ରଖୁନ୍, ଏତ୍କି ହିସାବେ ସିଲେକ୍ଟ କର୍ମା। ତାପରେ ଇନେ କାଣା କିନା ଆମେ ଚଏସ୍ ଫାଇଲ୍ ଉପରେ କ୍ଲିକ୍ କରିଦେମା। ଚଏସ୍ ଫାଇଲ୍ରେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କର ଯେନ୍ଟାକି ଭୋଟର କାର୍ଡଟା ମୁଇଁ ଆଗରୁ ବନେଇ କରି ରଖିଛେ, ତ ଆପଣ ହିସାବେ PDF ଫାଇଲ୍ଟା ବନେଇ କରି ଭୋଟର କାର୍ଡ ଦେଲା। ତାପରେ ସବୁ ଦେଖିଦେବେ, ଦେଖିଦେଇକରି ସେଭ୍ ଉପରେ କ୍ଲିକ୍ କରବେ। କ୍ଲିକ୍ କରିସାରିଲା ପରେ ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସିବ। ଆପଣମାନେ ସାମ୍ନାରେ ଦେଖିପାରୁଥିବେ, ଯାହାକି ଏଇ ଭଳିଆ ସବୁ ପଳେଇ ଆସିବା। ଆପଣ ସବୁ ଡିଟେଲ୍ସ ସବୁ ଚେକ୍ କରିଦେବେ। ଯଦି କୌଣସି ଭୁଲ ଭାଲ ଅଛେ, ତେବେ ତାହେଲେ ଆଉ ଥରେ କରେକ୍ସନ୍ କରିପାରବେ, ଯେନ୍ଟାକି ଆପଣମାନେ ସବମିଟ୍ ଅପସନ୍ରେ ସବମିଟ୍ କରିଦେବେ ବୋଇଲେ ଏଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସିବା ଆଜ୍ଞା। ଦେଖୁନ୍, ଆପଣଙ୍କର ସ୍କ୍ରିନ୍ର ସାମ୍ନାରେ ଯେନ୍ଟାକି ଆପଣଙ୍କର ଯାହା ଆବେଦନ କରିଥିଲେ, ଆବେଦନଟା ଯେନ୍ଟାକି ଆପଣଙ୍କର ମେନସନ୍ କରାହେଇଛେ, ଆପଣଙ୍କର ନାଁ, ଗାଁ, ସବୁ ଆଡ୍ରେସ୍ ଲେଖା ହେଲା। ଆଉ ଇନେ ଯେନ୍ଟାକି ଆପଣଙ୍କର ଟାଇମ୍ ଦିଆହେଇଛେ, ଯାହାକି 25/6/2024ରେ ଯେନ୍ଟାକି ଆଜି ଆମେ ଆବେଦନ କରିଛୁଁ, ଆମକେ କେତେ ଦିନ ଭିତରେ ମିଲବା ନା 6/7/2024 ତାରିଖ ଭିତରେ ଆମକେ ଇନକମ୍ ସାର୍ଟିଫିକେଟ୍ଟା ମିଲବା। ଯଦି ଆପଣଙ୍କର ଯଦି ଦରକାର ବୋଇଲେ, ତେବେ ତାହେଲେ ଆପଣ ନିକଟସ୍ଥ ଆପଣଙ୍କର ତହସିଲ ଅଫିସକେ ଯାଇକରି ଆପଣମାନେ ଏଇ ରସିଦକେ ଦେବେ ବୋଇଲେ ସାଙ୍ଗେ ସାଙ୍ଗେ ପାଇପାରବେ। କିମ୍ବା ଆପଣ ଯଦି ଟାଇମ୍ ବଞ୍ଚାବାର ଲାଗି ଚାହୁଁଛନ୍ ବୋଇଲେ ଜଲ୍ଦି ଯାଉନ୍ ଆର୍ ତହସିଲ ଅଫିସ ପାଖକେ ଯାଇକରି ରସିଦଟା ଦେବେ, କିମ୍ବା ନାଇହେଲେ ଆପଣମାନେ କିଛି ଦିନ ୱେଟ୍ କଲେ ବୋଇଲେ ଆରାମସେ 10-15 ଦିନ ଭିତରେ ଆପଣଙ୍କର ପଳେଇ ଆସବା। ତ ଆପଣଙ୍କର ଇମେଲରେ ଆସିପାରବା କିମ୍ବା ଅଲଗା ଜାଗାରେ ବି ଆସବା। ତ ତେଣୁକରି ଆପଣ କାଣା ଯଦି ଡାଉନଲୋଡ଼ କରବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣ କାଣା କରବେ, ହୋମ୍ ଉପରେ ଆମର ଯେନ୍ଟାକି ରହୁଛେ, ଆପଣ ଡେବ୍ରି ସାଇଡ଼୍ରେ ଦେଖିପାରୁଥିବେ, ଭ୍ୟୁ ଷ୍ଟାଟସ୍ ଆପ୍ଲିକେସନ୍ ଆଜ୍ଞା, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ, ଯେନ୍ଟାକି ଆପଣଙ୍କର ସୁବିଧା ହେବା। ଦେଖିପାରୁଥିବେ ଆପଣ ଆଉ ଗୋଟେ ସାମ୍ନା ଲେଖା ହଉଛେ ଟ୍ରାକ୍ ଆପ୍ଲିକେସନ୍ ଷ୍ଟାଟସ୍, ଇ ଜାଗାରେ ଆପଣମାନେ ସିଲେକ୍ଟ କରିନେବେ। ଏନେ ଯେତେବେଲେ ଆପଣମାନେ ଟ୍ରାକ୍ ଆପ୍ଲିକେସନ୍ ଷ୍ଟାଟସ୍ ଉପରେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଳେଇ ଆସବା। ଆପଣ ଯେନ୍ ଡେଟ୍ରେ ଆବେଦନ କରୁଥିଲେ, ସେ ଡେଟ୍ଟା ଏନେ ବି ଦେବେ, ଆର୍ ରେଫରେନ୍ସ ନମ୍ବର ଦେଇକରି ଆପଣମାନେ ଯେନ୍ଟାକି ଷ୍ଟାଟସ୍ଟା ସବୁ ଗେଟ୍ ଡାଟା ଉପରେ କ୍ଲିକ୍ କରିକି ଆପଣ ଦେଖିପାରବେ ଆର୍ ନିଜେ ଡାଉନଲୋଡ଼ କରିପାରବେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାରଟା ନାଇଁ ଭୁଲବେ।